ସମ୍ବଲପୁର ଜିଲ୍ଲା କୁଚିଣ୍ଡାନେ ଧାନ ଘିନା ମୂଲନୁ ମଣ୍ଡିନେ ଅବ୍ୟବସ୍ଥା ଦେଖାଦେଇଛେ। କୁଟରାଚୁଆଁ ମଣ୍ଡିନେ ଚାଷୀ ବଦଲେ ବେପାରୀମାନେ ଧାନ ବିକୁଥିବାର ଅଭିଯୋଗ ହେଇଛେ। ତେବେ ପୁରା ଅଭିଯୋଗକେ ନେଇକରି ଚାଷୀଙ୍କର ସାଙ୍ଗେ ଜହ କଥା ହେଇଛନ୍ ଆମର କୁଚିଣ୍ଡା ପ୍ରତିନିଧି ଦେବେନ୍ଦ୍ର ବେହେରା। ସମ୍ବଲପୁର ଜିଲ୍ଲା କୁଚିଣ୍ଡାର କୁଟରାଚୁଆଁନେ ଚାଷୀମାନେ କେନ୍ କିସମେ ଧାନ ବିକବେ, ଏଥିର୍ ଲାଗି ହନ୍ତସନ୍ତ ହଉଛନ୍। ଗୁଟେ ଦିନ ମାର୍କେଟ ୟାର୍ଡ ସରିଥିଲା ବେଲକେ ଆଏଜକା କେନ୍ କିସମରେ ଧାନ ଯିବା ସେଟା ବି ଜାନି ନି ପାରବାର। ଆଘନୁ କେତେ କଟନୀ ଛଟନୀ ହେଇଛେ ସେଟା ବି ଏମାନଙ୍କର ପାଖେ କେନ୍ସି ଖବର ନିନ। ସିଧାସଳଖ ଚାଷୀମାନଙ୍କର ସାଙ୍ଗେ ଆଲୋଚନା କରମା, କେନ୍ତା ବିକୁଛନ୍ ଆଜ୍ଞା ଧାନ? ଧାନ ଆଜ୍ଞା, ଧାନ କାଣା ବିକମୁ ଇଟା ଦେଖୁନ୍ ତ ଆଜ୍ଞା, ଆମର୍ ଇନେ ତ ଦେଖୁନ୍ ଗୁଟେ କେହି ଆନବାର୍ ନି ଚାଷୀ, ବେପାରୀମାନେ ଆଜ୍ଞା ଟୋଟାଲ ଆମର୍ ଇନର୍ ଇଟା କ୍ୟାପଚର କରିଦେଇଛନ୍। ତାରପରେ ସକାଲେ ଆମେ ହେଥିର୍ ଲାଗି ପ୍ରତିବାଦ ନେ ଆଜ୍ ମାର୍କେଟ ନେ ଆଜ୍ ବନ୍ଦ କରିଥିଲୁ, କିନ୍ତୁ ସେନେ ଫାଇନାଲ ହେଲା ଯେ ଆଜ୍ଞା ମିଲର ମାନକେ ଡକାଯାଉ, ଆଉ ସେମାନେ ରେଟ୍ ଫେଟ୍ କାଣା ସେନେ ଠିକ୍ ହିସାବେ ଇଏ କରବେ କହିରା, କିନ୍ତୁ କେନି ମିଲର ଏଖେନ୍ ତକ୍ ଆସଲେନି, ରେଟ୍ ଫେଟ୍ କିଛି ଫାଇନାଲ ହେଇନି। ଆଉ ଆମର୍ ଇନେ ଯେନ୍ତେ ଚାଷୀ ଅଛୁଁ, ସବୁ ଚିନ୍ତା କରିଛୁଁ, କାଏଲ୍ ଆମେ ସବ୍ କଲେକ୍ଟର ଆଜ୍ଞାଙ୍କର ପାଖକେ ଯିମୁ, ଆଉ 10 ବଜେ ଦାବିପତ୍ର ଦେମୁ। ଆଉ ଟୋଟାଲ ଆମର୍ କୁଚିଣ୍ଡାର ମାନେ ରେଟ୍ ଠିକ୍ ଠାକ୍ ନି ହେବାର୍ ତକ୍ ଆଜ୍ଞା କୁଚିଣ୍ଡାର ଆମର୍ ଲ୍ୟାମ୍ପର ଧାନ ଘିନାଟା କିଛି ଦିନ ସ୍ଥଗିତ କରମୁ କହୁଛୁଁ। ଆଜ୍ଞା, କେନ୍ତା ଧାନ ବିକୁଛନ୍? ଧାନ ଆମେ ଠିକ୍ ସେ ବିକି ପାରବାର୍ ନି। ମଣ୍ଡିକେ ଧାନ ଆନଲେ ବି ଇନେ କଟନୀ ଛଟନୀ ବ୍ୟବସ୍ଥା ନିନ। ସରକାର ସେ ବ୍ୟବସ୍ଥା ନି କରି ପାରବାର୍, ଆଉ ଆମେ ଧାନ ବିକି ପାରବାର୍ ନି। ଯଦି ସରକାର ଅକ୍ଷମତା ପ୍ରକାଶ କରୁଛନ୍, FCI କେ ଦେଇ ଦିଆଯାଉ, ଆଉ ନହେଲେ ତ କଟନୀ ଛଟନୀ ମଣ୍ଡିରେ ହଉ, ସେଟା ଆମର ଦାବି ହେ। ଦାବି କରୁଛନ୍, କାଣା କହେବେ ଆଜ୍ଞା? ଆମେ ଯେନ୍ଟା ଧାନ ବିକୁଛୁଁ ଏଖେନ୍, ଭାରି ଦୁଃଖରେ ବିକୁଛୁଁ। ଆଉ ଯେନ୍ଟା କି ଆମେ ଚାଷୀମାନେ ଅଛୁଁ, ସେଟା ଆମର୍ ଧାନ ପ୍ରାୟ ନି ଆସି, ଆଉ ଯେନ୍ଟା କି ଅନ୍ୟ ସଂସ୍ଥାରେ ତାଙ୍କର ଚାଲିଛେ ପର୍ସନାଲ, ସେମାନଙ୍କର ଗାଡ଼ିରେ ଲୋଡ଼ିଂ ହେଇକରି ଆଏସେ। ଆଉ ତାଙ୍କର ମନ ଇଚ୍ଛା ସେମାନଙ୍କର କାମ ଚାଲିଛେ, ତାଙ୍କର ସଙ୍ଗେ କାଣା ସଲା ସୁତରା ଅଛେ ବା ମିଲ୍ ସଙ୍ଗେ ଏଜେଣ୍ଟିଂ କାଣା ଅଛେ, ସେଟା ତ ଆମେ କହି ନି ପାରୁଁ। କିନ୍ତୁ ଆମେ ଚାହୁଁଛୁଁ ଯେ ଗୁଟେ ଯେନ୍ଟା ହେଲେ ଫିକ୍ସେସନ୍ ହଉ। କାଣା କହେବେ ଆଜ୍ଞା, ଆପଣ ଧାନ ବିକିକେ ଆନିଛନ୍? ହଁ ଆଜ୍ଞା, ଧାନ ତ ଏନେ ରଖିକିରି ବିକବାର୍ ଲାଗି ଚାହୁଁଥିଲୁ, କିନ୍ତୁ ଇନର୍ ସିଷ୍ଟମ୍ ଅଲଗା ବତଉଛେ। ବୁଝଲେ କି ନି? ଏନେ ସଭେ ସମାନ ଗୁଟେ ହିସାବ ଥି କରବାର୍ କଥା, କିନ୍ତୁ ଅଧା ବେପାରୀ ପିଛା ଲାଗି ଯାଉଛନ୍। ଅଧା ଚାଷୀ ଯଦି ଢାଲମୁ ବୋଇଲେ ପ୍ରଶାସନ ହେତ୍କି ସୁବିଧା ମାନେ ସେ ରଖବାର୍ ଲାଗି ନାରାଜ ହେଲା ମିତାର୍ ହେଇଯାଉଛନ୍। ବୁଝଲେ କି ନି? ବୋଇଲେ ଏନେ ରଖିକିରି ଦେଲେ ଠିକ୍ ହେତା ବୋଲିକିରି ଆମେ ଭାବୁଛୁଁ ଯେ ସେଟା ବି କରିକେ ନି ଦେବାର୍। ଆଜ୍ଞା, କେତେ ଧାନ କିଣୁଛନ୍, କେତେ ଚାଷୀର କେତେ ଧାନ ଆଇଛେ, ଆଉ କେନ୍ତା ଯାଉଛି? ଏଖେନ୍ ତ ନୁହେଁ ଜଣା ପଡ଼େ କିଛି କେତେ କେତେ ଧାନ ଆଇଛେ। ତ ଆମର ନଅଟା ଗାଡ଼ି ଆସିଛେ ମାର୍କେଟ ୟାର୍ଡକେ। ଆଚ୍ଛା, ଚାଷୀମାନେ ବି କହୁଛନ୍ ଯେ ସେମାନେ ବି କେତେ ଗଲା ଥର ବି ଦେଇଛେ ଧାନ, କେତେ କଟନୀ ଛଟନୀ କାଣା କିଛି ନି ଜାନି। କଟନୀ ଛଟନୀ ଆମେ ନି ଜାନି ଏଟା। ସେ ମିଲର ସାଙ୍ଗେ ସେମାନେ କଥାବାର୍ତ୍ତା ଲାଗିକରି ସେମାନେ ଯାଉଛନ୍, ଡାଇରେକ୍ଟ ମିଲ୍କେ ଯାଉଛନ୍। ବୋଲେ ଏଠାନେ ଚାଷୀମାନେ ଧାନ ଉତରାବାର୍ ଲାଗି ଚାହୁଁଥିଲେ, କିନ୍ତୁ ଇନଫ୍ରାଷ୍ଟ୍ରକ୍ଚର କିଛି ନାଇନ, ସେଥିର୍ ଲାଗି ବି ସେମାନେ ନାରାଜ। ନାଇଁ ତ, RMC ର ତ ଅଛେ, ଦରି ଦୁରା ସବୁ ଅଛେ, ତିରପାଲ ଫୁରପାଲ ଆନିଛନ୍ ସେମାନେ। ଯଦି ଉତରାବେ ବୋଇଲେ ଚାଷୀମାନେ ଉତରେଇ ପାରବେ। ଯଦି କେନ୍ସି କିସମେ ଇତାର ସମାଧାନ କରା ନି ଯାଏ, ହେଲେ ଆନ୍ଦୋଳନ ତୀବ୍ରତର ହେଇପାରବା ବୋଲିକିରି ସେମାନେ ଦାବି କରୁଛନ୍। କୁଚିଣ୍ଡା କୁଟରାଚୁଆଁ ମଣ୍ଡିନୁ ଦେବେନ୍ଦ୍ର ବେହେରା, OTV।